ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଚାଲୁନ୍, ଆଜିରକା ଗୁଟେ ନୂଆ ଫେର୍ ଫ୍ରେଶ୍ ବ୍ଲଗ୍‌କେ ବହୁତ ସାରା ସ୍ୱାଗତ। ଆଉ ମୁଇଁ 2 ଦିନ ହେଲାନ ଇହାଦେ ଭିଡ଼ିଓ ନାଇଁ ଦେବାର୍, ତ 2 ନାଇଁ, 3-4 ଦିନ ହେଇଗଲାନ ଆକ୍ଚୁଆଲି ମୁଇଁ ଭିଡ଼ିଓ ନାଇଁ ଦେବାର୍। ବେଲେ ସେଥିର୍ ରିଜନ୍‌ଟା କାଣା ଆପଣମାନେ ଆଗ୍‌କେ ଦେଖିବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଟିକେ ରିକ୍ୱେଷ୍ଟ ଅଛେ, ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍‌କେ ପ୍ରେସ୍ କରବେ, ଯେନ୍‌ଟାକି ଭିଡ଼ିଓର ନୋଟିଫିକେସନ୍ ମିଲିଯିବା। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଯାଉଛେ ସକାଲର୍ 8:30ରୁ 9 ବଜେ ଭିତରେ। ତ ମୁଇଁ ଆଜକା ଟିକେ ଲେଟ୍‌ରେ ସବୁ କାମ୍ ଷ୍ଟାର୍ଟ କରୁଛେଁ, କେଁଥିର୍ ଲାଗି ବେଲେ କାଲି ରାତିରେ ବର୍ଷା ବହୁତଟେ ହେଲା। ତ ସେ ବର୍ଷାର ଲାଗି ଫେର୍ କପଡ଼ା ଇଆଡ଼େ ସିଆଡ଼େ ରଖା ରଖି କରବାର୍ ଲାଗି, ଶୁଇବାର୍ ଲାଗି ବହୁତଟେ ଟାଇମ୍ ହେଇଗଲା। ବେଲେ ସେଥିର୍ ଲାଗି ଆଜକା ଟିକେ ଲେଟ୍ ରୁଟିନ୍‌ଟା ଆରମ୍ଭ କରୁଛେଁ। କାଲି ରାତି 11:30, 12 ବଜେ ଆଡ଼େ ମୁଇଁ ପୁରୀ ବନେଇଥିଲି। ତ ସେ ପୁରୀ ଦୁଇଟା ଅଛେ ବେଲେ ଇହାଦେ ବର୍ଷା ସିଜନ୍ ଯେହେତୁ, ମାନେ ଖରାପ୍ ନାଇଁ ହୁଏ। ତ ସେଥିର୍ ଲାଗି ଭାବୁଛେଁ ପୁରୀ ଆଉ ଆଲୁ ଭଜା ସୌମ୍ୟାକେ ଟିଫିନ୍ ଦେଇନେମି, ଶ୍ରୁତି ସୌମ୍ୟା ହେଇଯାଏସି। ଆଉ ନା ଇହାଦେ ପୁରା ଡିଫିକଲ୍ଟ ହେଇଯାଇଛେ ଟାଇମ୍‌ଟା, ଘର୍ ଦୁଆର୍ ମ୍ୟାନେଜ୍ କରବାଟା, ତାପରେ ଛୁଆ ଆଉ ଛୁଆକେ ସ୍କୁଲ୍ ପଠାବାରଟା ବହୁତ ମୁସ୍କିଲ୍ ହେଇଯାଇଛେ। ତାର୍ ପରେ ବି ଦେଖୁନ୍, ହଜବେଣ୍ଡ କହେସନ୍ କି କିଛି କାମ୍ ଟାଇମଲି ନାଇଁ ହେବାର୍ କି ମାନେ କିଛି, ଇହାଦେ ତ ଦିନେ ଦୁଇ ଦିନ ହେଲାନ ସେ ଚୁପ୍ ଅଛନ୍, ନାଇଁ ହେଲେ କହେସନ୍ କି ତାର୍ ମାନେ ଦେଖୁନ୍, ଶାଶ୍ ଘର୍ ଗୁଟେ ଏନ୍ତା ଜିନିଷ୍ ଏ ନା, ତ ଯେନ ଯେତେ ବି କାମ୍ କଲେ, ଗାଏ ଗୋରୁ ଭଲିଆ ଖଟଲେ ବି ଲାଗ୍‌ବା କି କିଛି ନା କରନ୍ ବୋଲିକରି। ହେଇ କଥା ମା ଘରେ ଯଦି ଆଲୁ ଗୁଡ଼ାଦୁ ବି ଛାଞ୍ଚି ଦେବେ ନା, ତ ମା ମାନେ କହେସନ୍ କି ମୋର୍ ଝି ଆଲୁ ଛାଞ୍ଚି ଦେଇଛେ, ରାନ୍ଧି ଦେ, ଏନ୍ତା ସେନ୍ତା, ମାନେ ବହୁତ ଡିଫରେନ୍ସ ଅଛେ। ମୁଇଁ କାନି ଖାଲି ଭାବୁଥିଲି କି ପିଲା ଯଦି ଫିର୍ ବି ଭଲ୍ ହେସନ୍ ବେଲେ ଟୁକେଲ୍ ମାନେ ବହୁତ ବଢ଼ିଆ ହେଇକରି ରହେସନ୍ ବୋଲିକରି। ବାକି ଇନ୍ କେସ୍ କିଛି ଦିନ ସେଟା ଠିକ୍ ଥିସି, ତାର୍ ପରେ ନା ଯଦି ଆପଣମାନେ ଘର୍ ଗୃହସ୍ଥ ଭିତରକେ ଯଦି ଗଲେ, ସେନୁ ଆର୍ ତାର୍ ମାନେ ଜଞ୍ଜାଲରେ ବାହାରବାଟା ବହୁତ ମୁସ୍କିଲ୍ ଏ। ଏନ୍ତା ବି କେତେଟା କଥା ଥିସି ଯେନ୍ଟା କି ଶୁନିକରି ମନ୍ ବହୁତ ଦୁଃଖ୍ ଲାଗ୍‌ସି। ତାପରେ ନିଜକେ ନିଜେ ଫେର୍ ବୁଝେଇକରି ଫେର୍ ଘରର୍ କାମ୍ ଆପଣମାନଙ୍କୁ ନିଜକେ ଡାକସି କି ମତେ ତାର୍ ମାନେ କିଚେନ୍ ହେଲା କି କାଣା ହେଲା, ଫେର୍ ଇ ଜଞ୍ଜାଲ୍ ଥି ପୁରା ଏନ୍ତା ହେଇକରି ବାନ୍ଧି ହେଇକରି ରହିଯାଏସନ୍। ତ ଏନ୍ତା କାର୍ କାର୍ ଲାଇଫ୍‌ରେ ବି ହେସି, ମତେ ନିଶ୍ଚୟ କମେଣ୍ଟ କରିକରି ବତାବେ। ମୁଇଁ ତ ବହୁତ କିଛି ଭାବିଥିଲି, ବାକି ସେ ହଜବେଣ୍ଡ କାଣା କି କେନ୍ ଜିନିଷ୍ ଯଦି ଡାଇରେକ୍ଟ ନାଇଁ ମିଲଲା କି କେନ୍ ଜାଗାରେ ନାଇଁ ରହେଲା, ସେଟା କେନ୍ଥିର୍ ଲାଗି ମିଲି, କାଣା ହେଇଛେ, ସେଇ ଜିନିଷ୍ ପ୍ରୋବ୍ଲେମ୍ ନାଇଁ। ବାକି ସେଥିରେ ପ୍ରୋବ୍ଲେମ୍ କାଣା ହେବା କି ନାଇଁ, ସେଟା ଡାଇରେକ୍ଟ ବ୍ଲେମ୍ ହେବା, ମାନେ ଦୋଷ୍ ଦେବାର୍ ବେଲେ କି କେନ୍ ଜିନିଷ୍ଟେ ଯଦି ଧରୁନ୍ ଏକ୍ଜାମ୍ପଲ୍ ହିସାବେ କେନ୍ ଜିନିଷ୍ ଯଦି ଛୁଆ ବି କେନୁ ପକେଇକରି ନୁକସାନ୍ କରିଦେଇଥିବା, ତ ସେ ଜିନିଷ୍ଟା କାଣା ହେସି, ଡାଇରେକ୍ଟ ତମେ ଇ ଜାଗାରେ ଇନୁ ନାଇଁ ରଖି, ସେଥିର୍ ଲାଗି ଛୁଆ ଏନ୍ତା କଲା, କି ଛୁଆ ଚଉକି ପକେଇକରି ନଉଛେ କି କାଣା, ସେ ଜିନିଷ୍ଟା ତାର୍ ମାନେ କିନି ମାନେ ନେ ବୁଝି ସୁଝି କରି ଡାଇରେକ୍ଟ ବ୍ଲେମ୍ କରବାର୍ ତାକର୍ ଗୁଟେ ବହୁତ ବଡ଼୍ ହ୍ୟାବିଟ୍ ଅଛେ, ଯେନ୍ଟା କି ମତେ ବହୁତ ଖରାପ୍ ଲାଗ୍‌ସି ବି। ଇନ୍ କେସ୍ ମାନେ ଆପଣମାନେ ନିଜେ ଭାବି ପାରୁନ୍, ଜଣେକେ ଯଦି ଗୁଟେ ଶବ୍ଦ ଖରାପ୍ ଲାଗ୍‌ବା, ସେ ଶବ୍ଦ ମାନେ ଜଣେ ୟୁଜ୍ କରି ଦେଖବାର୍ କଥା ନିଜକେ କି ଇଟା ମୁଇଁ ତାହାକେ କହେଲେ କେନ୍ତା ଲାଗ୍‌ବା। ପହେଲା ନିଜେ ରିଏଲାଇଜ୍ କରବାର୍ କଥା, ତାର୍ ପରେ ଜଣେକେ କହେବାର୍ କଥା। ବେଲେ ସେ ଉପରେ ଡାଇରେକ୍ଟ କହେସନ୍ ବେଲେ କି ନି, ମାନେ ତାଙ୍କର୍ ଆଦତ୍ ହେଇଯାଇଛେ ହେଲା। ସେ କହେସନ୍ ବୋଲିକରି କଥା ନୁହେଁ, ସେ ତାକର୍ ଆଦତ୍ ହେଇଯାଇଛେ। ତ ଛୁଆ ବେଲୁ ଯେନ୍ଟା ଶିଖିଛନ୍ ପୁରା ହେଇ ଜିନିଷ୍ ମାନେ ଡାଇରେକ୍ଟ ବ୍ଲେମ୍ କରବେ। ଛୁଆକେ ବି କେନ୍ ଜିନିଷ୍‌ରେ ପଢ଼ାବାର୍ ଥି ହେଲେ କି ସେ ଜିନିଷ୍ ବୁଝାବାର୍ ନାଇଁନ, ବାକି ପଢ଼ଉଛେ ମାନେ ତୁଇ ସବୁ କିଛି ଜାନବାର୍ କଥା। ଇ ଜିନିଷ୍ ତାକର୍ ଗୁଟେ ବ୍ୟାଡ୍ ହ୍ୟାବିଟ୍ ଅଛେ। ତ ଚାଲୁନ୍, କାଣା କର୍ମା, ଆଉ ତ କିଛି କରି ନାଇଁ ହୁଏ। ସେ ବୁଝାବାର୍‌କେ ଚେଷ୍ଟା କଲେ ବି 7-8 ବରଷ୍ ହେଲାନ ମୁଇଁ ବୁଝେଇ ନି ପାରବାର୍, ଆଉ କାଣା ବୁଝାମି? ତ ହେନ୍ତା ଖାଲି କାଁ କର୍ମା କହୁନ୍, ଛୁଆମାନଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକରି ନିଜର୍ ଘରର୍ କାମରେ ବ୍ୟସ୍ତ ରହେଲେ ଗଲା। ଇହାଦେ ସବୁଥିରୁ ଇମ୍ପୋର୍ଟାଣ୍ଟ ହେଲା ମୋର୍ ଛୁଆମାନଙ୍କର୍ ଫ୍ୟୁଚର୍। ଯଦି ମୁଇଁ କଷ୍ଟ କରିକରି ବି ଯଦି ଛୁଆମାନଙ୍କୁ ମୋର୍ ଟିକେ ଟିକେ ପଢ଼େଇକରି ଭଲ୍ ମନୁଷ୍ଟେ କରିଦେମି ନା, ତ ମୋର୍ ଲାଇଫ୍‌ରେ ସକ୍ସେସ୍ ହେଇଯିବା। ଆଉ ଯଦି ଖାଲି ମୁଇଁ ଖାଲି ଆମର୍ ପଛେ ପଡ଼୍‌ମି, ଆମର୍ ଦୁହି ଜଣଙ୍କର୍ ଲାଗି ମୁହଁ ଫୁଲେଇକରି ବସ୍‌ମି କି କାଣା କର୍‌ମି, ତ ମୋର୍ ଛୁଆମାନଙ୍କର୍ ଫ୍ୟୁଚର୍ ବହୁତ୍ ଖରାପ୍ ହେଇଯିବା। ତ ଏନ୍ତା କରି ମୁଇଁ ଭାବିକରି ନିଜକେ ନିଜେ ବୁଝାସିଁ। ଆଉ ମନ୍ ବି କେତେବେଲେ ଯଦି ଦୁଃଖ୍ ଥିବା କି କେତେବେଲେ କାଣା ଥିବା, ସେ ଟାଇମ୍‌ରେ ମୁଇଁ ନିଜକେ ନିଜେ କାଁ କରସିଁ, ନିଜକେ ନିଜେ ଆକ୍ଚୁଆଲି କିନି ମୁଇଁ ମୋର୍ ୱେଟ୍ ବହୁତ୍ କମି ଯାଇଛେ, ବ୍ଲଡ଼୍ ବି କମି ଯାଇଛେ। ତ ସେଥିର୍ ଲାଗି ମୁଇଁ କାଣା କରସିଁ, ନିଜକେ ନିଜେ ଟିକେ ରେଡ଼ି କରସିଁ। ଦେଖୁନ୍, ନିଜର୍ ତ ଲାଇଫ୍‌ରେ ସମସ୍ତଙ୍କର୍ ଦୁଃଖ୍ ଅଛେ, କିନ୍ତୁ କେତେବେଲେ ଯଦି ଧରୁନ୍ ଟିକେ ରେଡ଼ି ହେଇକରି ଆସ୍‌ବେ କି କାଣା ଟିକେ ନେଇକରି ଆସ୍‌ବେ, ତ ତ ସେ ଟାଇମ୍ରେ ଟିକେ ଅଲଗା ଲାଗ୍ସି। ତ ମୁଇଁ ଆଜକା କିନି 2-3 ଦିନ୍ ପରେ ମନ୍ ଭଲ୍ ଲାଗଲା ଯେ ମୁଇଁ ଇଟା ଡ୍ରେସ୍ ଡୁସାଟେ ପିନ୍ଧଲି, ନାହେଲେ ଅଲରେଡ଼ି ମୁଇଁ ଶାଢ଼ୀ ପିନ୍ଧିଥିଲି 3-4 ଦିନ୍। ଆଉ ଯେନ୍ ଦିନ ଶାଢ଼ୀ ପିନ୍ଧଲେ ବି ସେ ଦିନ ବ୍ଲଗ୍ ନା ହୁଏ, କାଁ କର୍ମା କହୁନ୍। ତ ଇନୁ ଇହାଦେ ସୌମ୍ୟା ଉଠିଗଲା। ଆଉ ଟାଇମ୍ଟା ଦେଖୁନ୍, ଏଚ୍କେ ସେ କେଁ ଥିଲେ ରୁଷି ଯେ ସେ ପଢ଼ି ନାଇଁ ଯିବାର୍ ଲାଗି ନାଇଁ ରୁଷି, ସେ ପଢ଼ି ଯିବାର୍ ଲାଗି ବହୁତ୍ ଏକ୍ସାଇଟେଡ୍ ହେସି। ଏନ୍ତା ନୁହେଁ ସେ ମୋର୍ ଛୁଆ ହେଲା। ସେ କାଣା କରୁଛେ କହେମି, ମାନେ ତାର୍ ଟାଇମ୍ରେ ନାଇଁ ଉଠି ବେଲେ କିନି, ତାର୍ ବାପା ଏଚ୍କା ଉଠିଛନ୍, ତାର୍ ବାପା ତାହାକେ ଜାଁକେଇ କରି ଶୁଏଇ ନି ଥିସନ୍, ଆଉ ମୁଇଁ ରଡୁଥିସି ବେଲେ ତାହାକେ ଭଲ୍ ଲାଗ୍ସି, ଉଠ୍ସି ସେ। ଇହାଦେ ଦେଖୁନ୍ ପୁରା 9 ବାଜିବାର୍କେ ଆଉ 10 ମିନିଟ୍ ଅଛେ, 10-15 ମିନିଟ୍ ପାଖାପାଖି ଅଛେ। ଆଉ ତାର୍ ବାପା ରଡ଼ି କରି ଉଠେଇଛନ୍ ଯେ ତାହାକେ ଖରାପ୍ ଲାଗୁଛେ, ସେଥିର୍ଲାଗି ସେ କନ୍ଦା ବୋବା କରୁଛେ। ତ ଆପଣମାନେ ଜାନିଥିବେ, ଇଟା ହଉଛେ 3 BHK room ଏ, ବେଲେ କିନି ଦୁଇଟା ବେଡରୁମ୍ ବନା ହେଇଛେ। ଆଉ ଇହାଦେ ଯେହେତୁ ମୋର୍ ପାଖେ ୱାର୍ଡରୋବଟେ ନାଇନ, ତ ସେଥିର୍ଲାଗି ସବୁ କପଡ଼ାକେ ମୁଇଁ ଦେଖୁନ୍ ହଜବେଣ୍ଡର ଏନ୍ତା ଟାଙ୍ଗି ନେଇଛେଁ। ଛୁଆମାନେ ଅଛନ୍ ବେଲେ କିନି ଟିକେ ମୁସ୍କିଲ୍ ହେଇଯାଉଛେ, ସବୁଥିରେ କଲର୍ ବଲର୍ ଲଗେଇ ଦଉଛନ୍, ଇଏ କରୁଛନ୍। ବେଲେ ମୁଇଁ ଭାବୁଛେଁ କି ଏନ୍ତା ଟାଙ୍ଗି ଦେଇଛେଁ ସେଟାକେ, ଆଉ ମାସେ 2 ମାସ୍ ଗଲେ ଫେର୍ ତାର୍ ମାନେ ପଇସା ପତର୍ ଭଲସେ ହେଲେ ତାପରେ ମୁଇଁ ଗୁଟେ ୱାର୍ଡରୋବ୍ ଅର୍ଡର୍ କରମି ବୋଲି ଭାବିଛେଁ। ଦେଖୁଁ କାଣା ହଉଛେ ଯେ। ଆଉ ତଲର୍ ଯେନ୍ ରୁମ୍ ଅଛେ ସେନୁ ଅଲରେଡ଼ି ଫିକ୍ସ ହେଇକରି ୱାର୍ଡରୋବ୍ ଲାଗିଛେ। ତ ଇନକେ କାଣା କଲୁ କି ଆମେ ଇଟା ଡ୍ରେସିଂ ଟେବୁଲଟା ଇନକେ ଚେଞ୍ଜ କରିଦେଲୁ। କାଏଁଥିଲେ ବେଲେ ଶ୍ରୁତି ଯେହେତୁ ଶୁଇଥିସି କିନି, ଶ୍ରୁତି ଶୁଇଲା ଭିତରେ ଯଦି ଆମେ ତାର୍ ମାନେ କିନି ଖୁଡୁର୍ ଖାଡୁର୍ କଲେ ସେ ଉଠି ଯାଏସି ଆଉ ଟିଫିନ୍ ବିଫିନ୍ ବନେଇ ନାଇଁ ଦିଏ। ତ ସେଥିର୍ଲାଗି ସେ ଇନକେ ଚେଞ୍ଜ କରିଦେଇଛୁଁ। ଇନୁ ଚାର୍ଜରର ବି ସୁବିଧା ବଢ଼ିଆ ଅଛେ। ଆଉ ଦର୍ପଣ ବି ତାର୍ ମାନେ ଇ ରୁମ୍ରେ ନାଥି, ଆର ଘରେ ତ ଗଡରେଜରେ ଗୁଟେ ହେଲେ ଲାଗିଛେ। ତ ଏନ୍ତା କରି କରି ଇଟା କିଛିଟା ଜିନିଷ୍ ଚେଞ୍ଜ କରିଛୁଁ। ଆଉ ସକାଲୁ ଉଠଲେ କି ଆପଣମାନଙ୍କୁ ଲାଗୁଥିବା କି ବହୁତ କମ୍ କାମ୍ ଏ, ଲେକିନ୍ କେତେ କାମ୍ ଏ ନା କହୁନ ପୁରା। ତ ଏଇ ରୁମ୍ଟା ଦେଖୁନ୍ ଏନ୍ତା ହିସାବେ ଅଛେ, ଆଉ ଇଟାକେ ମୁଇଁ ଟିକେ ଡେକୋର୍ କରମି ନୁହେଁ କରେ ତେଲ୍। ଟିକେ ଟାଇମ୍ ଆଉ ମନ୍ ଦୁହି ଜଣଟା ଫ୍ରି ହେଲେ ନା ପଜିଟିଭିଟି ଆସିକରି କିନି କାମ୍ ଆଉ ଟିକେ ଅଧିକା କରବାର୍ ଲାଗି ଭଲ୍ ଲାଗ୍ସି। ବାକି ଯଦି ଛୋଟ୍ ଛୋଟ୍ କଥା ଥି ତାର୍ ମାନେ ଏନ୍ତା ହେଲେ ନା ବହୁତ ଖରାପ୍ ଲାଗ୍ସି। ତ ଏଇଟା ଦେଖୁନ୍ ଇ ସୋଫା ଯେନ୍ ନା ଏଇଟା ବହୁତ ଗନ୍ଦା ହେସି। ମାନେ କିଏ ବସଲେ କି କିଏ କାଣା କଲେ ଠିକ୍ କରି କରି ନା ଇଏ କରନ୍। ବେଲେ ସବୁକେ ମୁଇଁ ସକାଲୁ କିନି ଠିକ୍ କରିଥିସି। ଦିନକ ଦୁଇ ତିନ୍ ଥର୍ ଠିକ୍ କରବାର୍ ମୋର୍ କାମ୍ ଏ, କେଁଥିର୍ କି କେନ୍ସିଟା ଯଦି କିନି ଟିକେ ବି ମିସପ୍ଲେସ୍ ହେସି ନା ମତେ ବହୁତ ଖରାପ୍ ଲାଗ୍ସି। ଆଉ ମୁଇଁ କିନି ସବୁ ଜିନିଷ୍କେ ପରଫେକ୍ଟ ରଖବାର୍ କେ ଚେଷ୍ଟା କରସି। ଫିର୍ ବି ଏତେ କଥା ସବୁଆଡ଼ୁ, ଏ ଦେଖୁନ୍, ଗୁଟେ ମଣିଷ ପୁରା ଘର୍, ଛୁଆ ସବୁ, ଫିର୍ ଟାଇମଲି ବସିଥିଲେ ସେନ୍କେ ପାଏନ୍, ଚାହା ସବୁ ଜିନିଷ୍ ପହୁଞ୍ଚାବାର୍ଟା, ମାନେ ଭାବି ଦେଖୁନ୍ କେତେ ହଉଛେ। ମୁଇଁ ତ ଭିଡ଼ିଓ ନା ବନେ ପ୍ରାୟ, ଯେନ୍ଟା ଟିକେ ଟିକେ ମେନ୍ ପାର୍ଟ ସେଟା ଭିଡ଼ିଓ ବନେଇ ନଉଛେଁ। କେନ୍ ବାଥରୁମ୍ରେ କପଡ଼ା କାଚଲେ ହେଲା, ଝାଡ଼ୁ ଲଗାଲେ ହେଲା, ପୋଛା ଲଗାଲେ ହେଲା, ଇ ଜିନିଷ୍ଟା ମାନେ ମୁଇଁ ଭିଡ଼ିଓ କେଭେ ବି ନାଇଁ କରି କି ନାଇଁ କରେଁ ବି ବୋଲି ଭାବୁଛେଁ। କେଁଥିର୍ ଲାଗି ସେଟା ଗୁଟେ ମାନେ ପର୍ସନାଲ୍ରେ ଧରୁନ୍ ଝାଡ଼ୁ ଫାଡ଼ୁ ଇଟା ଘରର୍ କାମ୍ ତ ସମସ୍ତେ କରୁଛନ୍, କିଏ ନା କରବାର୍ ବୋଲି ମାନା ନାନ, ବାକି କିଛିଟା ଏକ୍ସଟ୍ରା କରା ଲାଗ୍ସି ଆର୍ ତାର୍ ଉପରେ ବ୍ଲେମ୍ ହେଲେ ନା ଭଲ୍ ନା ଲାଗେ। ତ ଦେଖିପାରୁଥିବେ, ଏଇଟା ଇହାଦେ ପୁରା ଝଡ଼ାଝଡ଼ି କରିଦଉଛେଁ। ଆଉ ତାପରେ ଏଇଟା ମୁଇଁ ଗୁଟେ ରିଲ୍ସଟେ ଦେଖଲି ହେଲା, ରିଲ୍ସରେ ଦେଖଲି ମାନେ ଯାର୍ ଶାଶ୍ ନାଇଁ ଥାନ୍ ତାକର୍ ହଜବେଣ୍ଡ ମାନେ ଶାଶ୍‌ର ପୁରା ପାଞ୍ଚଟା ମିଶିକରି କମ୍ବୋ ଥିସନ୍ ବୋଲିକରି। ତ ଇ ଜିନିଷ୍ ଆକ୍ଚୁଆଲି କାର୍ କାର୍ ଦିହେ ବିତୁଛେ, ପୁରା ସତ୍ କଥା। କିଏ ନାଇଁ କହେଲେ କାଣା ହେବା, ଲୋକ୍ ତ କହୁଛନ୍। ବେଲେ ସୌମ୍ୟାର ରୁଟିନ୍ ନା ଫେର୍ ଚେଞ୍ଜ ହେଇଛେ, ରୁଟିନ୍ ତାର୍ ଦୁଇ ତିନ୍ ଥର୍ ଚେଞ୍ଜ ହଉଛେ। କାଣା କରୁଛନ୍ ଯେ କିଏ ଜାନିଛେ। ବେଲେ ଏଇଟା ଦେଖିପାରୁଥିବେ, ଏଇଟା ସେ ବୁକ୍ ମାନେ ଯେନ୍ ଅଛେ ସବୁକେ କାଲ୍କା କଭର୍ ଅପ୍ କରାହେଲା। ଆଉ ତାର୍ ନେମ୍ ପ୍ଲେଟ୍ ମାନେ ନୁହେଁ ଲଗା ହୁଏ, ମାନେ ହଜବେଣ୍ଡକେ କହିକରି ନେମ୍ ପ୍ଲେଟ୍ ଗୁଡ଼ା ଆନଲେ ଯାଇକିରି। ତ ତାହାକେ ଏଇଟା ମୁଇଁ ଷ୍ଟଡି ରୁମ୍ ବନେଇଛେଁ। ସେ ଇ ଭିତରେ ମୁଇଁ ତାହାକେ 2-2 ଘଣ୍ଟା ଟାଇମ୍ ଦେସି ପଢ଼ାବାର୍ ଲାଗି। ଆଉ 2 ଘଣ୍ଟା ବି ନାଇଁ ହୁଏ, ମୁସ୍କିଲ୍ ସେ 1 ଘଣ୍ଟା ହେସି। କେନ୍ତା କହେମି, ଶ୍ରୁତି ନା ଏତେ ପରିଶାନ କରସି, ତାର୍ ବହି ଫାଡ଼ବାର୍ ଲାଗି ଲାଗ୍ସି, ମୋର୍ ପଛେ ପଛେ ଥିସି, ହଜବେଣ୍ଡ ତ ସେ ଟାଇମ୍ରେ ନାଇଁ ଥାନ୍। ବେଲେ ବହୁତ ଅସୁବିଧାରେ ମୁଇଁ ତାହାକେ ଘଣ୍ଟେ ଟାଇମ୍ ଦଉଛେଁ। ବେଲେ ଇହାଦେ ତାର୍ ଲାଗି ଗୁଟେ ଟିଉସନ୍ ଦେଖା ଦେଖି ଚାଲିଛେ। ଇଟା ସୌମ୍ୟା ବାଥରୁମ୍ ଆଡ଼ୁ ପଲେଇ ଆସ୍ଲା, ତାହାକେ ଫେର୍ ରଡ଼ି ରୁଡ଼ା କରି ବ୍ରଶ୍ କରବୁ ଯା, ଏନ୍ତା କରବୁ ଯା ବୋଲିକରି ଗୁଗା କିଲ୍ଲା କଲେ ଯାଇକିରି ସେ ଯାଉଛେ। କାଁ କର୍ମା କହୁନ୍, ଇହାଦେ ଲାଇଫ୍ଟା ପୁରା ଇଏ ହେଇଯାଇଛେ, ତ ସେଥିର୍ଲାଗି ମୁଇଁ ଆପଣମାନଙ୍କର୍ ସାଙ୍ଗେ କିଛି ରେସିପି କି ଇଟା ଦେଇ ନାଇଁ ପାରବାର୍। ତ ଆପଣମାନେ ମତେ ପ୍ଲିଜ୍ ଯେନ୍ତା ଟିକେ ସପୋର୍ଟ କରୁଥିଲେ ହେନ୍ତା ଟିକେ ସପୋର୍ଟ କରବେ, ଆଉ ନୂଆ ଥିଲେ ଜରୁର ସବସ୍କ୍ରାଇବ୍ କରିନେବେ। ଇଟା ଦେଖୁନ୍, ସୌମ୍ୟା ନା କମ୍ପାସ୍ ଗୁଟେ ଆନିଛେ, ଇଟା 400 ଟଙ୍କା କି କମ୍ପାସ୍ ଆନିଛେ। ଆଉ ଇଟା ବସ୍ ମିତାଲ୍ ଚାଲୁଛେ ଇ କମ୍ପାସ୍, ହେଲା। କିନ୍ତୁ ତାକର୍ ସ୍କୁଲ୍ ନୁ କେତେଟା ଛିଛୋରା ଲଡ଼କାମାନଙ୍କୁ ଦେଇକରି ସେ କମ୍ପାସ୍ ଭାଙ୍ଗି ନେଲାନ। ଦେଖୁନ୍, ଇଟା ରସିଟା ପୁରା ବାହାରି ଯାଇଛେ। ଆଉ ଇଟା କେନ୍ତା କେନ୍ତା ଯାଉଛେ ଦେଖୁନ୍ ଏନ୍ତା। ତ ତାର୍ ବାପା ମନା କରୁଥିଲି, ହେତେ ଏକ୍ସପେନ୍ସିଭ୍ ନାଇଁ ଆନବ ଛୁଆ। କେନ୍ଥିର୍ ଦେଖୁନ୍, ଜିନିଷ୍ ଯଦି ଛୁଆର କଦର୍ ହେବା ନା, ତାପରେ ଛୁଆ ପାଠ୍ ପଢ଼ବା। ଇଟା ନୁହେଁ ସେ ଆମେ ତ ଦେବାର୍ ଥି କିଛି ବି ଦେଇପାରମା। ପ୍ୟାରେଣ୍ଟସ୍ ହେନ୍ତି ଥିସନ୍ କି ତାର୍ ମାନେ ସେମାନେ କିଛି ବି ଛୁଆମାନଙ୍କୁ ଦେଇପାରବେ, କିନ୍ତୁ ଯେନ୍ ଜିନିଷ୍ର ଲାଗି ଛୁଆ ଯଦି ନାଇଁ ତରସିଲା, ତାହାକେ ଅଟୋମେଟିକ୍ ମିଲିଗଲା ନା, ସେ ଛୁଆ ସକ୍ସେସ୍ ନାଇଁ ହୁଏ। ମତେ ହେନ୍ତା ଲାଗ୍ସି। ଆଉ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ମତେ କମେଣ୍ଟ ଜରୁର କରିକିରି ବତାବେ। ତ ବହୁତ ଲୋକ୍ କହେଲେ, ଫିନାଇଲ୍ ଆଉ ଲୁଣ ପାଣିରେ ପୁଛବ ବୋଲି। ଫିନାଇଲ୍ ଲୁଣ ପାଣିରେ ବି ପୁଛଲି, ସବୁ କଲି, ଘରୁ ଚାଟି ନାଇଁ ଯିବାର୍। ବାକି ହଁ, ତିନ୍ ଚାର୍ ଥର୍ ଧୁଇ ଦେଇଛେଁ ବେଲେ କିନି ଟିକେ ଇହାଦେ କମିଛନ୍। ଆଉ ଏଇଟା ଦେଖୁନ୍, ଫେର୍ ବି ଗୁଟେ ଗୁଟେ କିଚେନ୍ର ସ୍ଲାବ୍ ଉପରେ ଅଛନ୍। ଟିଫିନ୍ଟା ଯେନ୍ ମଗେଇଛେଁ, ବହୁତ ବଢ଼ିଆ ଆସ୍ଲା। ଆଉ ମତେ ତ ବହୁତ ପର୍ସନାଲି ବହୁତ ଭଲ୍ ଲାଗଲା। ଆଉ କେନ୍ସି ଜିନିଷ୍ ମାନେ କିନି, ଇଟା ନାଇଁ ହେବାର୍, ଝୋଲ୍ ତରକାରୀ ବି ଦେଲେ କି କାଣା ଦେଲେ କିଛି ବି ନାଇଁ ହେବାର୍। ତାର୍ ଯେନ୍ ଲିଡ୍ଟା ଅଛେ, ପୁରା ଭଲସେ କଭର୍ କରୁଛେ। ତ ଇନୁ ଦେଖୁନ୍, ଆଲୁ ଭଜା ଆଉ ପୁରୀ ଦେଇନଉଛେଁ, ସାଇଡ଼୍ରେ ଓରିଓ ବିସ୍କୁଟ୍ ତିନ୍ ଚାର୍ଟା ନେବା, ଏନ୍ତା କରିକରି ନେବା କିଛି ଜିନିଷ୍। ଆଉ ହଜବେଣ୍ଡ ଇହାଦେ ସଖାଲୁ ଆନି ପକେଇଥିଲେ ପନିପରିବା, ମାନେ ବଜାର୍ ଥିଲା ନା, ବୋଇଲେ ସେଥିର୍ଲାଗି ଇନୁ ଟମାଟର୍ 70 ଅଛେ, ମାନେ 10 ଟଙ୍କା କମିଛେ। ଆଉ 10 ଟଙ୍କା କମଲେ ବି କେତେ ବଡ଼୍। ବୋଇଲେ ହଜବେଣ୍ଡ ଇନୁ ଗଲେ ଆଉ 2 କିଲୋ ଆନି ପକାଲେ। ଆଉ ଦେଖୁନ୍, ଇହାଦେ ଅଦା, ଲେସୁନ୍ ସବୁଥି ରେଟ୍ ବଢ଼ବା। ଯେନ୍ମାନେ ଯଦି ଷ୍ଟୋର୍ କରବାର୍ ଲାଗି ଚାହୁଁଛନ୍ ବେଲେ ଗୁଟେ ଗୁଟେ କିଲୋ, ଆର୍ ଯେନ୍ମାନଙ୍କର୍ ଘରେ ଚିକେନ୍ ମଟନ୍ ପ୍ରାୟ ବନୁଛେ, କିଲେ କିଲେ ଆନିକରି ଷ୍ଟୋର୍ କରିଦଉନ୍, ନାହେଲେ ଆହୁରି ବି ବହୁତ ସାରା ରେଟ୍ ବଢ଼ବା। ଆଉ ଇହାଦେ ତ ସିଜନ୍ ଏ, ତାପରେ 2-3 ମାସ୍ ଗଲେ ବୋଧେ I think କମିଯିବା। ତ ଦେଖୁଁ କାଣା କମୁଛେ। ବାକି ଥରେ ଯେନ୍ ରେଟ୍ ବଢ଼ିଗଲା ନା, ତାର୍ ନୁ ନା କମେ। 20 ଟଙ୍କା, 30 ଟଙ୍କା କେବେ ନାଇଁ ହୁଏ, ସବୁବେଲେ 40ରୁ ଉପରେ ଏଇ ଜିନିଷ୍ ମାନେ ହେବା। ତ ଏଇଟା ଦେଖୁନ୍, ଯେତେ ବି ଭଲ୍ ଭଲ୍ ଟମାଟର୍ ଅଛେ, ସବୁକେ ଇହାଦେ ରଖାରଖି କରିଦଉଛେଁ। ଆଉ ଶ୍ରୁତି ଇହାଦେ ସ୍କୁଲ୍କେ ଛାଡ଼ି ଯିମି ବୋଲୁଛେ, ଦେଖୁନ୍। ଆଉ ଶ୍ରୁତି ବି ମସ୍ତ, ତାର୍ ମାନେ, ଉଠଲେ କି ଆଉ କନ୍ଦା ବୋବା ନାଇଁ କରବାର୍ ନ, ସେ ବି ବଢ଼ିଆ ଅଛେ। ତ ଇନୁ ଇହାଦେ ମାନେ ପଲାଲେ, ଆଉ ମୁଇଁ ଇହାଦେ, ହଜବେଣ୍ଡ ଆସିକରି ମୁଢ଼ି ଟିକେ ଖାଇବେ। ଆଜକା ବୋଲୁଛନ୍ କି କିଛି ନାସ୍ତା ନାଇଁ କରେ, ମାନେ ହେଭି ନାସ୍ତା କିଛି ନାଇଁ କରେ ବୋଲି। ଆଉ ମୁଇଁ ବି ହେଭି ନାସ୍ତା, ସୌମ୍ୟା ଗଲା ବେଲୁ ନା ମୁଇଁ ନାସ୍ତା ଆଉ ବନେଇ ନାଇଁ ପାରବାର୍ ନ, ସତ୍ କଥା କହୁଛେଁ। ତାର୍ ଲାଗି ଯେନ୍ଟା ଟିକେ ବନଉଛୁଁ, ସେଟା ହିଁ ଖାଇ ନଉଛୁଁ। ଆଉ ପନିପରିବା ଯେନ୍ତା କି ଇଟା ଦେଖୁନ୍, ମାଖନ୍, ବାଇଗନ୍, ପୁଟଲ୍, ଧନିଆ ପତର୍, ମିର୍ଚା, ଇ ସବୁ ଜିନିଷ୍କେ ରଖି ରୁଖା ନେସି। ଆଉ ଆଜିର୍ ଛୋଟେ ବ୍ଲଗ୍ ଦେଲି, ଆଶା କରମି ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ଚ୍ୟାନେଲ୍ରେ ନୂଆ ଥିଲେ ଜରୁର ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ପ୍ରେସ୍ କରବେ, ଭିଡ଼ିଓର ନୋଟିଫିକେସନ୍ ମିଲବା। Thank.